ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଆଜକା ହଉଛେ ସାବିତ୍ରୀ ବ୍ରତ। ତ ସାବିତ୍ରୀ ବ୍ରତର ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ। ତ ଚାଲୁନ୍ ଫେର୍ କଣ୍ଟିନ୍ୟୁ କର୍ମା ଆଗକେ ଭିଡିଓକେ। ମୁଇଁ କାଣା କାଣା କରୁଛେଁ ଯେ ଆପଣମାନେ ଦେଖୁନ୍। ଆଉ ସକାଲୁ ସକାଲୁ କେନ୍ତା ସୁନ୍ଦର ଭିଉ ଅଛେ ଯେ ବାରିଆଡ଼ର ଦେଖୁନ୍। ଆଉ ପାଏନ୍ ଟିକେ ଟିକେ ପଡୁଛେ ଯେ ଆମର ପୁରା ଶାଗୁଆ ହେଇଯାଇଛେ ନ ଘାସ ମାନେ। ତ ଚାଲୁନ୍ ଫେର୍ ତୁଲମା। ଏ ଯେନ୍ ଯେନ୍ଟା ପାଚଲା ବି ଦିଶଛେ ସବୁଟା ତୁଲି ଆନ। ଏଟା ହିଁ ତୁଲା ଲାଗବା। କେନ୍ଟା? ଉଞ୍ଚେଇ ହେବା ହେଡ଼କିଟା, ହେଡ଼କିଟା ବୋଲଛେଁ ଉପରକି। ଦେଖ, ହେ ବିନୁଆ ନିକେ କାଁରେ ଯାଉଛ ଯେ? ତ ଦେଖୁନ୍ କେଡ଼େ ବଡ଼ ବଡ଼ ଡାଲିମ୍ ଏଇଟା ତୁଲିଛନ୍ ଆଜ୍ଞା। ତାର୍ ପରେ ଏଇଟା ତୁଲା ହଉଛେ ସପୁରୀ, ଆଉ ଦୁଇଟା ଅଛେ ଯେ ବଡ଼ଟା କିନା ତୁଲବା, ଏଇଟା ଛୋଟଟା ଗୁଟେ ତୁଲୁଛୁ। ସେଟା ବି ନୁହେଁ ପାଚେ କି ଏଇଟା ବି ନାଇଁ, ଏଇଟା ତ ପୁରା କଷି ଅଛେ। ତାର୍ ପରେ ଏଇଟା ତୁଲା ହଉଛେ ଅମୃତଭଣ୍ଡା। ତ ଇଟା ମାନେ କେନ୍ କେନ୍ଟା ବାହାରଲା ଦେଖୁନ୍, ଆମର୍ ବାରିଆଡ଼ୁ ଫଲମୂଲ୍, ସପୁରୀ ଆଉ ତାପରେ ଡାଲିମ୍ ପୁରା ମସ୍ତ ହେଇଛେ। ଆଉ ଫେର୍ ପଲେଇ ଆସ୍ଲି ରନ୍ଧା ଘରକେ, ଆଉ ରନ୍ଧା ବଢ଼ାଟା ମୁଇଁ ବଢ଼େ ପୁରୁ ଟିକେ ଷ୍ଟାର୍ଟ କରିଦେସି ବୋଲଛେ। ଆଉ ଜଲ୍ଦି ରନ୍ଧା ବଢ଼ା ସାରଲେ ଫେର୍ ତାର୍ ପରେ ପୂଜା କରି ଯିବାର୍ ଅଛେ ଆଉ ମୋର୍ ଖଞ୍ଜା କରବାର୍ ଅଛେ। ଆଉ ଆଜ୍ଞା ଗଲେନ ଡୁଙ୍ଗରିପାଲି, ଫଲମୂଲ୍ ତୁଲି ତୁଲା ଦେଲେ ଆଉ ସେ ଗଲେ ଡୁଙ୍ଗରିପାଲି ଫଲମୂଲ୍ ନେଇ, ଫେର୍ ଯେନ୍ ଯେନ୍ଟା ବାହାରୁ ଆନବାର୍ ଅଛେ। ତ ଏଇଟା ମୁଇଁ ଭାବଲି ଯେ ଫଟାଫଟ୍ ରନ୍ଧା ବଢ଼ା ମୋର୍ ସାରିଦେସି ବୋଲି, ଆଉ ହେନ୍ତା କି କିଛି ତ କରବାର୍ ନାଇଁନ। ଭାତ୍ ଟିକେ କର୍ମି ଆଉ ତରକାରୀ ଟିକେ କର୍ମି। ତ ମିଲ୍ ମେକର୍, ପୁଟଲ୍, ଆଲୁ କରି ସବୁ ମିଶେଇକିରି ଏନ୍ତା କରି ତରକାରୀ ଟିକେ କରିଦଉଛେଁ। ତ ଏଇଟା ମୁଇଁ ଫଟାଫଟ୍ କରିଦଉଛେଁ, ଦୁହି ଆଡ଼େ ବସେଇଛେଁ, ସିଆଡ଼େ ପୁଟଲ୍କେ ଛାନୁଛେଁ ଆଉ ଇଆଡ଼େ ମସଲାକେ କଷୁଛେଁ। ତ ଜଲ୍ଦି ସାରିଦେଲେ ବାକି କବାର୍ କରି ହେବା ବୋଲିକିରି। ତାର୍ ପରେ ଦେଖୁନ୍, ଆଜ୍ଞା ଏଇଟା ଆସିଲେ ଆଉ ସବୁ ଫଲମୂଲ୍ କାଏଁ କାଣା ଆନିଛନ୍ ଯେ, ତ ଏଇଟା ସବୁକେ ଥୁଇଥିଲେ, ତ ସବୁକେ ମୁଇଁ ଟିକେ ଏଇଟା ଆପଣମାନଙ୍କୁ ଦେଖେଇ ଦଉଛେଁ। ଆଉ ଇହାଦେ ଏଇଟା ସବୁ ଫେର୍ କଟାକୁଟି ହେବା। ଆଉ ସବୁ ଇଥର ତ ମୋର୍ ପୂଜା ଖଞ୍ଜା ଆଜ୍ଞା ହିଁ ନିଜେ ସବୁ କରିଛନ୍, ମୁଇଁ କିଛି ନାଇଁ କରି, ଖାଲି ରନ୍ଧାବଢ଼ା ଟିକେ କରିଦେଲି। ତାର୍ ପରେ ଦେଖୁନ୍, ଏଇଟା ଫେର୍ ସବୁ ଫଲମୂଲ୍କେ କାଢ଼ି ଦଉଛନ୍ କାଟି କୁଟା କରି। ଆଉ ଆଜ୍ଞାକର୍ ଲାଗି କରିଛେଁ, ଆଉ ଆଜ୍ଞା ସବୁ ଖଞ୍ଜା ବି ନିଜେ ତାକର୍ଟା ନିଜେ କରିଛନ୍ ବାକିଟା ନ, ମୁଇଁ ଖାଲି ଉପାସ୍ କରିଥିଲି ଏଥର। ଆଉ ସବୁ ଏଇଟା ଦେଖୁନ୍, ପୁରା ସଜ୍ ପତର୍ କରି କରି ରଖି ରୁଖା ଦେଲେ ଆଉ ସବୁ ବାହାର୍ ବି କରେଇ ଦେଇଛନ୍। ତାର୍ ପରେ ଇହାଦେ ଯିମା ପୂଜା କରି। ତ ଏଇଟା ପୁରା ସବୁ ରେଡ଼ି ହେଇଗଲା, ଫଲମୂଲ୍ ବି ପୁରା କାଟି ବାଛିକିରି କେତେ ସୁନ୍ଦର କରି ରଖିଦେଇଛନ୍ ଦେଖୁନ୍। ତ ଏନ୍ତେ ହିଁ କରିଦେସନ୍ ଆଜ୍ଞା। ତ ରେଡ଼ି ହେଇଗଲା ମୋର୍ ସବୁ ପୂଜା ଖଞ୍ଜା, ମୁଇଁ ବି ରେଡ଼ି ହେଇଗଲିନ। ତ ଚାଲୁନ୍ ଫେର୍ ଯିମା ଇହାଦେ ସେନ୍କେ, ପୂଜା ଠାନ୍କେ। ସିଆଡ଼େ ଫଟୋ ଉଠୁନୁ। ଦେଖ ଏଥର, ହଁ, ତମର ଆଡ଼େ ନାଇଁ କରବାରେ ପାଗଲ, ଦେଖ ତ କେନ୍ତା ହଉଛେ, ଦୁଇଟା କେନ୍ତା ହଉଛନ୍। ହଁ, ଇହାଦେ ଯାଉଛୁ ପୂଜା କରି, ଇଟା ବଲ ଖରା ଥି 12 ବଜେ। ତ ଏଇଟା ଆମେ ପହଞ୍ଚି ଗଲୁ ପୂଜା ନିକେ, ଆଉ ପୂଜା ନିକେ ଆମେ ତିନି ଜଣ ହିଁ ପହଞ୍ଚିଛୁଁ, ଆଉ ଦୁସରା କିହେ ବି ନାଇଁ ଆସିଥେ। ଆଉ ସବୁଥର 1, 1:30, 2 ହେନ୍ତା ହିଁ କରାହେସି, ବାକି ଇଥର ଇହାଦେ ଟାଇମ୍ ହେଇଛେ 12 ବାଜିସି, ବାକି 11 ବଜାନୁ କହୁଥିଲେ କର୍ମା ବୋଲି, ହେଲେ କିହେ ନାଇଁ ଆସବାର୍ ତାଲି। ଆଉ ଧୀରେ ଧୀରେ କରି ଏଇଟା ଫେର୍ ସଭେ ଜଣେ ଜଣେ କରି ଠୁଣକୁଛନ୍। ଆଉ ଇହାଦେ ଟାଇମ୍ ହେଇଗଲାନ 1, ଆଉ ହେନ୍ତେ ବି 1, 1:30 ବଜିଲେ ହିଁ ଆମର୍ ଇନ ପୂଜା କରାହେସି। ଆଉ ଜଲ୍ଦି ତ ହୁଏନି, ଯେହେତୁ ଗାଁ ସାରା ଲୋକ୍ ଆନ୍, ଆଉ ଗାଁ ସାରା ଲୋକ୍ ନାଇଁ ଠୁଲ୍ ହେଲେ କେନ୍ତା କରି ହେଲେ ପୂଜା କରବେ? ତ ସଭେ ଇଟା ଆସ୍ଲା ପରେ ତାର୍ ପରେ ହିଁ ପୂଜା ପୂଜି କରାହେସି। ତ ହେନ୍ତେ ହିଁ ସଭେ ଜମୁନ୍ ଜମୁନ୍ 1:30, 2 ବାଜି ଯାଏସି ନ, ପୂଜା ସାର୍ଲା ବେଲେ 2:30 ଏନ। ତ ହେନ୍ତେ କରି ଦେଖୁନ୍, ସଭେ ଆସିଗଲେନ, ତାପରେ ଆମର୍ ପୂଜାଟା ଷ୍ଟାର୍ଟ ହେଇଗଲାନ। ଆଉ ଆମର୍ ଗାଁରେ କେନ୍ତା କେନ୍ତା ହିସାବେ ପୂଜା କରାହେସି ଯେ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ଦେଖବେ। ଆଉ ଆପଣମାନେ କେନ୍ତା କେନ୍ତା ହିସାବେ ପୂଜା କରସନ୍ ଯେ କହେବେ। ତ ଚାଲିଛେ ଏଇଟା ପୂଜା ପାଠ ସମସ୍ତଙ୍କର୍। ଲାଲ ଲାଲ ଲେମ୍ବୁ ପାଏନ୍ କରି ସରବତ ପିଇଦନ୍ ବାଲ୍ଟିରେ। ଆର୍ ଖଣ୍ଡେ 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 ଘିନ୍ତେ ଗଲେ, ପିଇତେ ଗଲେ। ଆର୍ ହଲଦିଆ ଖାଇ। ନେକ୍ସଟ ଟାଇମ୍ ଇମାନେ କରବେ ହେଥିଲେ ବଇଛନ୍। ତମକୁ ଫଟୋ ଖିଚି যাব। ଆଜି ଏ ଛୁଆମାନେ ଲମ୍ବର ବର୍ଷା। ଏ ଛୁଆମାନେ ସିଆଡ଼ୁ ବାହାରି ଯ ରେ। ବାଛି ବାଛି ନେବ। ନେଲା ଏଇନେ ଯୋଡ଼ି। ବାଛି ବାଛି, ବାଛି ବାଛି ବେଲେ ସେ ଟିକେ ନେ ନା। ଦେଇଛନ୍ ଯେ ଗୋ। ଏ ର, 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 ର। ତ ପୂଜା ସରିଗଲା। ପୂଜା ସରଲା ପରେ ସମସ୍ତେ ଜୁହାର ଭେଟ୍ ହେସନ୍, ଆଉ ତାପରେ ଯିଏ ଯାର୍ ଘରକେ ଯାଏସନ୍। ତ ଏଇଟା ଆଜ୍ଞା ମତେ ନେଇଯାଇଥିଲେ, ତ ମୁଇଁ ପଲେଇ ଆସଲି ବାଇକ୍ରେ ପୂଜା କରି ସାରିକିରି। ତାରପରେ ଇହାଦେ ଘରେ ଗୋଡ଼ ଧୁଆ କର୍ମା। ତାରପରେ ଏଇଟା ମୁଇଁ ପଲେଇ ଆସଲି କି ଏଇଟା ସବୁ ସଜ୍ ବତର୍ କରୁଛେଁ, ଗୋଡ଼ ଧୁଇମି ଯେ। ଆଉ ଆଜ୍ଞା ସାନ ବାବୁକେ କହୁଛନ୍, ପାଏନ୍ ପୁନା ଟିକେ ଗୁଲି ଦେ ତୋର୍ ମାର୍ ଲାଗି ଜଲ୍ଦି ବୋଲିକିରି। ତ ଏନ୍ତେ ହିଁ ମାନେ ପୂଜା କରି ସାରିଲେ କି ପୁରା ପାଏନ୍ ଟିକେ ପିଇବାର୍ ଲାଗି ମନ୍ ଲାଗୁଥିସି, ତ ପାଏନ୍ ଟିକେ ପିଇଦେଲେ କି ତାପରେ ନାଇଁ ଖାଇଲେ ବି ଚଲସି। ଆଉ ଏନ୍ତେ ହିଁ ମତେ ଫଲ୍ ମୂଲ୍ ତ ପସନ୍ଦ ହିଁ ନାଇଁ ଲାଗେ, ମୁଇଁ ଜଲ୍ଦି ଖାଏଁ ବି ନି। ତ ପାଏନ୍ଟା ପିଇଦେସି ଇହାଦେ, ଆଉ 3, 3:30 ହେଲେ 4 ବଜେ ଆଡ଼େ କଦଲୀ କୁଦଲା କାଣା ଟିକେ ଖାଏସି। ତ ଇହାଦେ ନାଇଁ ଖାଏ ଏନ୍ତେ। ତ ଏଇଟା ଆଜ୍ଞାକୁ ମୁଇଁ ସେଟା ଏଇଟା କହିଦଉଛେଁ, ତ ଆଜ୍ଞା ବାବୁକେ କହୁଥିଲେ ହେନ୍ତା ବୋଲିକିରି, ତ କରିଦେ ବୋଲିକିରି। ଆଉ ଦୁହି ବାପ୍ ପୁଅ ଯେନ୍ତା ହେଲେ ବି ମୁଇଁ ଉପାସ୍ ଉପସି କର୍ମି ବେଲେ ଦୁହି ବାପ୍ ପୁଅ ଟିକେ ମୋର୍ ଲାଗି ଜହ ଚିନ୍ତା ଥିସି ନ। ବଡ଼ଟାକେ ତ ହେତ୍କି ନି, ଦୁହି ବାପ୍ ପୁଅକେ ବାକି ଚିନ୍ତା ଥିସି ଯେ ମୁଇଁ ଉପାସ୍ କରିଛେଁ ବେଲେ। ଆଉ ହେନ୍ତେ ବି ଆଜକାଲି ଟିକେ ଉପାସ୍ ତ ବିଲକୁଲ୍ ରହି ବି ନାଇଁ ହେବାନ। ପୁରା ଏକଦମ୍ ଖରା ମାସର୍ ଉପାସ୍ ବି ଆଉ ପୁରା ଗୋଡ଼ ହାତ୍ ଥରି ହଲି ଯାଇଥିସି ନ ପୂଜା କରିକିରି ଆସ୍ବି ବେଲେ। ତ ହେଥିର୍ଲାଗି ବୋଲି ଆଜ୍ଞା ନିଜେ ନେଇଯାଏସନ୍ ମତେ। ତ ଏଇଟା ମୁଇଁ ଚାଲିଛି ମୋର୍ ଗୋଡ଼ ଧୁଆ ଧୁଇ, ଆଉ ଗୋଡ଼ ଧୁଇ ଧୁଆ ଦେଲି, ଆଉ ଆଜ୍ଞା ତାପରେ ଏଇଟା ମତେ ବର୍ତ ଗୁଟେ ପିନ୍ଧେଇ ଦଉଛନ୍, ଚୁଡ଼ି ପିନ୍ଧେଇଦେବେ ଆଉ ସିନ୍ଦୁର୍ ଟିକେ ଲଗେଇଦେବେ। ତ ଏନ୍ତା ହିଁ ମୁଇଁ କର୍ସି। ଆଉ ସଭେ ପ୍ରାୟ ଦୁବ୍ ଲଟା ବି ଛିଆଁସନ୍, ହେନ୍ତା ଦୁବ୍ ଲଟା ତ ମୁଇଁ ଛିଆଁ ନି କେଭେ, ବାକି ଏନ୍ତା ଗୋଡ଼ ଗୁଡ଼ା ଧୁଇକିରି ଏନ୍ତା ହିସାବେ କର୍ସି, ଦୁବ୍ ଲଟା କେଭେ ନାଇଁ ଛିଆଁ ମୁଇଁ। ତ ଏନ୍ତା ହିସାବେ ମୁଇଁ କର୍ସି, ଆଉ ଆପଣମାନେ କେନ୍ତା କେନ୍ତା କରସନ୍ ଯେ ବତାବେ। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏତ୍କି ଥି ଏଣ୍ଡ କର୍ମା। ଭିଡ଼ିଓ ଯଦି ଭଲ୍ ଲାଗିଥିବା, ପ୍ଲିଜ୍ କମେଣ୍ଟ କରବେ, ଲାଇକ୍ ଟେ କରବେ, ଆଉ ଚ୍ୟାନେଲ୍ରେ ଯଦି ବି ନୂଆ ଥିବେ ବେଲେ ସବସ୍କ୍ରାଇବ୍ କରିଦେବେ। ଫେର୍ ଆଗକେ ଆହୁରି ଭିଡ଼ିଓ ମାନେ ଆସ୍ବା, ଯେନ୍ଟା କି।